ନିପନ କୁମାର ଦାସ। ଦେଖୁନ୍, ଇହାଦେ ବିଜେଡି ସରକାର, ବିଜେପି ସରକାରରେ ଟେଣ୍ଡର ଫିକ୍ସିଂ ଗୁଟେ କମନ୍ କଥା ହେଇଗଲାନ। ଠିକାଦାର ପୋଷଣ କରବାର୍ ଲାଗି, ତାଙ୍କର୍ ବେପାର ଚଲାବାର୍ ଲାଗି ଲୋକଙ୍କର ପଇସାରେ ସେଟାକେ ଅପବ୍ୟବହାର କରାଯାଉଛେ। ଯେନ୍ ତାର୍ ନଗ୍ନ ଉଦାହରଣ ଆଜି ବରଗଡ଼ରୁ ଅମ୍ବାପାଲି ଯେନ୍ଟା ଆମର୍ ଲାଇଫ୍ ଲାଇନ୍ ଥିଲା, ସେ ଲାଇଫ୍ ଲାଇନ୍ ବ୍ରିଜ୍‌ର ତାର୍ ଉଦାହରଣ ହେ। ଆଜି ସେ କେନ୍ ଆକାରରେ କେତେ ବର୍ଷ ହେଲାନ, ସେ ଟେଣ୍ଡର ପ୍ରକ୍ରିୟା ସଲା ପରେ, ତାର୍ ଟାଇମ୍ ପିରିୟଡ଼ ସରିଗଲା ପରେ ଆଜି ତାହାକେ କମ୍ପ୍ଲିଟ୍ ନାଇଁ ହେବାର୍। ଆର୍ ସେଥିରେ ଯେନ୍ ଏକ୍ସଟେନସନ୍, ଯେନ୍ ଆମାଉଣ୍ଟର ଏକ୍ସଟେନସନ୍ ସେମାନେ ମାଗୁଛନ୍, ମୁଇଁ ତ କହେମି ଯେନ୍ ଠିକାଦାର ଥିଲା ତାହାକେ, ସେ ଠିକାଦାରକେ ବ୍ଲାକଲିଷ୍ଟ କରାଯାଉ। 2 ନମ୍ବରରେ ନୂତନ ଟେଣ୍ଡର କରାଯାଉ, ସେଟାକେ କାମ କରବାର୍ ଲାଗି, ଆର୍ ତୁରନ୍ତ ତାର୍ କାମ ଚାଲୁ କରାଯାଉ। ଆର୍ ଠିକାଦାର ପୋଷଣ ନୀତି ଯେନ୍ କରୁଛନ୍, ଫିକ୍ସିଂ କରିକରି, ଠିକାଦାର ମାନଙ୍କୁ ରେଟ୍ ଫିକ୍ସ କରିକରି, ତାଙ୍କର ଭିତରେ ଫିକ୍ସିଂ କରିକରି ଆଜି ଯେନ୍ ଠିକାଦାରୀ କାମ କରାଯାଉଛେ, ଯେନ୍ଟା କି ଆମର୍ ପଇସା, ସେ ଜାଗାରେ ଆଜ୍ ସେ ବ୍ରିଜ୍ ବନ୍ଦ ହେବାର ଦ୍ୱାରା ସେ ପାଖର ଆଖର ଅଞ୍ଚଳର, ରୁରାଲ ବେଲ୍ଟର, ଅମ୍ବାପାଲିର, ବରଗଡ଼ର ବାସିନ୍ଦାଙ୍କର ସମସ୍ତଙ୍କର ଘୋର ଅସୁବିଧା ହଉଛେ। ଆର୍ ଯେନ୍ ସମୟରେ ଫେୟାର ଅର୍ଡର କରିଦଉଛନ୍, ସେ ଫେୟାର ଅର୍ଡରଟା ବି ଗୁଟେ ଅଭୂତପୂର୍ବ ଫେୟାର ଅର୍ଡର ହେ। ପ୍ରତି ବର୍ଷାରେ ଥରେ ଉଡୁଛେ, ଯେନ୍ଥିଲେ କି ଫେର୍ ଠିକାଦାର ପୋଷଣ ନୀତି କରାଯାଉଛି। ତ ଆଇଦର ଇମାନେ ଟେକ୍ନିକାଲି ସାଉଣ୍ଡ ନୁହଁ, ଅର୍ ଠିକାଦାରୀ ଯେନ୍ଟା କି କରୁଛନ୍, ସରକାରୀ ଦଳର ଇଙ୍ଗିତରେ ସବୁ କାମ ହଉଛେ। ତାର୍ ସାଙ୍ଗେ ସାଙ୍ଗେ ଆଜି ଆପଣ ଦେଖୁଥିବେ, ଗଣପତି ହୋଟେଲରୁ, ଆପଣ ବିକାଶ ସ୍କୁଲ ଛକରୁ ହଳଦୀପାଲି ଛକ ପର୍ଯ୍ୟନ୍ତ ଯେନ୍ କାମ ଚାଲିଛେ, ସେ କାମର ମାନ କେତେ ନିମ୍ନତର ହେ। ଆଉ ଆଜି କେତେ ବରଷ ହେଲାନ ସେ କାମ ଚାଲୁଛେ, ଆପଣମାନେ ଜାନୁଥିବେ ଯେନ୍ ପରିସ୍ଥିତି ହେଲାନ। ତାରପରେ ଯେନ୍ ମେଡିଆନ୍ ଓପନିଂ ମାନେ କରାହେଇଛେ, ମୁଇଁ ତ ପଚରାମି ଆଜ୍ PWD whether ସେ median opening, illegal median opening ଗୁଡ଼ାକ ଯେନ୍ଟା କରାହେଇଛେ, ସେଟା କାହାର ଇଙ୍ଗିତରେ କରାହେଇଛେ, ଆଉ ସେ ଜାଗାରେ ଆକ୍ସିଡେଣ୍ଟ ପ୍ରନ୍ ସମ୍ଭାବନା ଅଛେ କି ନାଇନ? ଯଦି ଲୋକ ଇଲିଗାଲ ମେଡିଆନ୍ ଓପନିଂ ମାନେ ଯାହା କରାହେଇଛେ, ସେ ଜାଗାରେ ସେ ବନ୍ଦ କରାଯାଉ। ଯଦି ବନ୍ଦ ନାଇଁ କରାଯିବା, ଆଗାମୀ ଦିନରେ ସୁନିଶ୍ଚିତ ଭାବରେ ଏଇଟା ଯଦି ନାଇଁ କରାଯିବା, ଏ ଆନ୍ଦୋଳନ ଆହୁରି ଭୟାବହ ହେବା। ଆର୍ ଇମାଜିନ୍ କରବାଟା ବି ମୁସ୍କିଲ ହେବା, କାଣା ଆନ୍ଦୋଳନ କେନ୍ ରୂପ ନେବା ଯେ। ଏଇଟା ଆମେ ଚେତେଇ ଦେବାର୍ ଲାଗି ଚାହୁଁଛୁଁ ପ୍ରଶାସନକେ, ଜିଲ୍ଲା ପ୍ରଶାସନକେ, PWDକେ। ଏଇଟା ଇନିସିଆଲି ତାର୍ ଆମେ କରୁଛୁଁ, ଆଉ ମେମୋରାଣ୍ଡମ୍ ଦିଆହଉଛେ, କିନ୍ତୁ ନାଇଁ ଯଦି କରାଯିବା, ଇଏ ବହୁତ ଭୟାବହ ରୂପ ନେବା। ଧନ୍ୟବାଦ।